ବିଷାକ୍ତ ଉଷ ଖାଇକରି ବି ଲୋକ ମରୁଛନ୍। ନାଇଁ କହଲ, ଉଷ ମାର୍କେଟକେ ଆଇବାର ଆଗରୁ ହେଲ୍ଥ ମିନିଷ୍ଟର ପହଲା ପାନେ ପିଓ। ହେଲ୍ଥ ମିନିଷ୍ଟର ଶସ୍ତା ନୁହେଁ, ଏକ୍ସାଇଜ ମିନିଷ୍ଟର ଶସ୍ତା ନୁହେଁ, ଏକ୍ସାଇଜ ସେକ୍ରେଟାରୀ ଶସ୍ତା ନୁହେଁ। ଯଦି ସାରା ସମାଜରେ କିଏ ସବୁଠାରୁ ଶସ୍ତା, ମାଷ୍ଟର। ମତେ ଲାଗୁଛି ସମାଜ ଭୁଷୁଡି ପଡବାର ସଂକେତ ଇଟା ଏ। ୱାହ, ୱାହ, ୱାହ। ରାଇଟ୍। ଆପଣମାନେ ଜାଣିଛନ୍ କି ନାଇଁ ଜାଣି, ଯେନ୍ମାନେ ଜାଣିଛନ୍ ତାଙ୍କୁ ମନେ ପକେଇ ଦଉଛେ, ଯେନ୍ମାନେ ନାଇଁ ଜାଣି ତାଙ୍କୁ ମନେ ପକେଇବା ଲାଗି ଚାହୁଁଛେ। ସବୁବେଳେ ମୁଇଁ କହି ଆସିଛେ ଯେ ସ୍ୱିଡେନ ଗୁଟେ ଦେଶ ଆଏ, ସ୍ୱିଡେନ, ଯେନ୍ ସ୍ୱିଡେନରେ ସବୁଠାରୁ ଅଧିକ ବେତନ କିଏ ପାଇସି? ମାଷ୍ଟରମାନେ ପାଇସନ୍। ଇଥିର୍ଲାଗି ଯେ ସେମାନେ ଫାଉଣ୍ଡେସନ ତିଆରି କରସନ୍ ସମାଜର। ଯେନ୍ମାନେ ୟୁନିଭର୍ସିଟିରେ ପଢଉଛନ୍, ୟୁଜିସି ସ୍କେଲ ପାଉଛନ୍, ସେମାନେ ତ ଛତ ପକଉଛନ୍। ଫାଉଣ୍ଡେସନ ଠିକ୍ ନାଇଁ ଥିଲେ ଛତ ପଡବା? ଫାଉଣ୍ଡେସନ ଠିକ୍ ନାଇଁ ଥାଇ ବୋଲିକି ତ କଟକ ଭୁବନେଶ୍ୱରର ଓଭରବ୍ରିଜ ବି ମାରି ବସଲା। ମୁଇଁ କାଲି ଯେତେବେଳେ, ପରଦିନ ମତେ କହି ଆସିଲେ ଯେ ଆରଡିସି ଅଫିସରେ ଘେରାଉ କରବୁ ବୋଲିକିରି, ମୁଇଁ ବୋଇଲି, ଆରଡିସି ଅଫିସ ପାଖେ କେନ ଜାଗା ଅଛି କରବ? ଜାଗା ବି ଅଛେ ବେଲେ ସେ ପିଲର ଲାଗିଛେ। ସଭା କରୁଥିବା କେତେବେଳେ ପିଲର ମାରି ବସବା। ଫାଉଣ୍ଡେସନ ଠିକ୍ ନାଇଁ ଥିଲେ। ପ୍ରାଥମିକ ସ୍କୁଲ ହଉଛେ ଛୁଆର ଫାଉଣ୍ଡେସନ। ଫାଉଣ୍ଡେସନ ନାଇଁ ଥିଲେ ସେକେଣ୍ଡାରୀ ନାଇଁ ଚାଲେ, ଆଉ ହାୟର ଏଜୁକେସନ ବି ନାଇଁ ଚାଲେ। ଯଦି ସମାଜରେ ଭଲ୍ ମଣିଷ ତିଆରି କରବା ଲାଗି ଚାହୁଁଛ, ଯଦି ସମାଜରେ ଅର୍ଜୁନ ତିଆରି କରବା ଲାଗି ଚାହୁଁଛ, ଯଦି ସମାଜରେ ମହାରାଜ ଧର୍ମରାଜ ଯୁଧିଷ୍ଠିର ତିଆରି କରବା ଲାଗି ଚାହୁଁଛ, ଯଦି ସମାଜରେ ଗାନ୍ଧୀ ଗୋପବନ୍ଧୁ ତିଆରି କରବା ଲାଗି ଚାହୁଁଛ, ପ୍ରାଥମିକ ଶିକ୍ଷକଙ୍କର ଦରମା ବୃଦ୍ଧି କର। ତୁମେ ତ ଏନ୍ତା କରିଦେଲ ଓଡ଼ିଶାକେ। 17 ବର୍ଷ ପରେ ଓଡ଼ିଶାରୁ ଆଉ ଆଇଏଏସ୍ ନାଇଁ ପାଇବା। ମୁଇଁ ଯେତେବେଳେ ଛାତ୍ର ଥିଲି, ଓଡ଼ିଶାରୁ ସାରା ଭାରତ ବର୍ଷରେ ଓଡ଼ିଶାରୁ ସବୁଠାରୁ ଆଇଏଏସ୍ ପାଉଥିଲେ। ଆଇଆଇଟିରେ ସବୁଠାରୁ ବେଶୀ ଓଡ଼ିଆ ପାଉଥିଲେ, ଏନ୍ଆଇଟିରେ ସବୁଠାରୁ ବେଶୀ ଓଡ଼ିଆ ପାଉଥିଲେ। 17 ବର୍ଷ ପରେ ଏନ୍ତା କରିଦେଲ ଯେ ଆଇଏଏସ୍ ତ ଆଇଏଏସ୍, ଆଜିର ସମାଜରେ କିରାଣୀ ବି ନାଇଁ ବାହାରବାର ଆଉ। କାଇଁଥି ଲାଗି ଏ? କାଇଁଥି ଲାଗି ଏନ୍ତା କରିଛ? ମତେ ନାଇଁ ଲାଗବାର, ଇଏ ଯେତେ ଯୋଜନା ତିଆରି କରୁଛ, 100 ପ୍ରକାର ଯୋଜନା, ଖାଲି ଲୋକଙ୍କୁ ଭଣ୍ଡବାର ଲାଗି ଯୋଜନା। ମୋର ମତ ଯେ ସବୁ ଯୋଜନା ବନ୍ଦ କରିଦେଲେ ବି, ମୋର ମତ ଯଦି ସମାଜରେ ସବୁଠାରୁ ବେଶୀ କେନ୍ଥିର୍ ଦୃଷ୍ଟି ଦେବାର ଅଛେ, ପ୍ରାଥମିକ ଶିକ୍ଷାକେ ଦୃଷ୍ଟି ଦିଅ। ଫାଉଣ୍ଡେସନ ଠିକ୍ ହେଇଗଲେ ଛାତ୍ରମାନଙ୍କର, ସେମାନଙ୍କର ଆଉ କିଛି ଆବଶ୍ୟକ ନୁହେଁ, ସେମାନେ ସମାଜକେ ସୁଧାରି ଦେବେ। ଫାଉଣ୍ଡେସନ ଦୁର୍ବଳ କରବ, ପିଲାକେ ମୂର୍ଖ କରବ, ମୂର୍ଖ କଲା ପରେ କହିବେ, ଟଙ୍କିଆ ଚାଉଲ ଦେ। ମୁରୁଖ ହେଇଥା, ଟଙ୍କିଆ ଚାଉଲ ଖାଉଥା, ଆଉ ଶଙ୍ଖ ଚିହ୍ନରେ ଭୋଟ ଦଉଥା। ପିଢ଼ି ପରେ ପିଢ଼ି। ଆଉ ଯେନ୍ ପାଠ ପଢ଼ା ହଉଛେ, କେନ୍ତେ ପଢ଼ାବେ ସେ ମାଷ୍ଟରମାନେ? କେନ୍ତେ ପଢ଼ାବେ? ଗୁଟେ ଲକ୍ଷେ ଲକ୍ଷେ ସ୍କୁଲ ଟିଚର ପଦ ଖାଲି ଅଛେ। ଯେନ୍ ବିଚରା ମାଷ୍ଟର ସାଇନ୍ସ ପଢ଼ିଛେ, ସେ ଯାଇକରି ସଂସ୍କୃତ ପଢ଼ଉଛେ। ଆଉ ଯେ ସଂସ୍କୃତ ପାଠ ପଢ଼ିଛେ, ସେ ଯାଇକରି ଗଣିତ ପଢ଼ଉଛେ। କେନ୍ ଗୁଟେ ସ୍କୁଲରେ ଜଣେ କହୁଥିଲା, ସ୍କୁଲରେ କ୍ଲାସ ଚାଲିଥାଏ। ସେଦିନ ବିଜ୍ଞାନ ଛାତ୍ର ବିଷୟ ଥିଲା, ମାଷ୍ଟରେ ବିଜ୍ଞାନ ପଢ଼ଉଥାନ୍। ଆଉ ମାଷ୍ଟରେ ଯାହା କହୁଥାନ୍, ଛାତ୍ରମାନେ ତାର ପୁନରୁଚ୍ଚାରଣ କରୁଥାନ୍। ମାଷ୍ଟରେ କହୁଥାନ୍ ଯେ ସୌରମଣ୍ଡଳରେ ପୃଥିବୀ ସ୍ଥିର ଆର୍ ସୂର୍ଯ୍ୟ ପୃଥିବୀର ଚାରିଆଡ଼େ ଘୁରୁଛେ। ଇନ୍ସପେକ୍ଟର ଆସିକରି ପହଞ୍ଚିଲେ, ସ୍କୁଲ ଇନ୍ସପେକ୍ଟର। ସ୍କୁଲ ଇନ୍ସପେକ୍ଟର ଦେଖିଲେ ଯେ ମାଷ୍ଟରେ ଉଲ୍ଟା ପଢ଼ଉଛନ୍। ବିଜ୍ଞାନରେ ସୌରମଣ୍ଡଳରେ ସୂର୍ଯ୍ୟ ସ୍ଥିର ଆଉ ପୃଥିବୀ ଘୁରବା କଥା। ବିଚିତ୍ର ମାଷ୍ଟର ଯେ ପୃଥିବୀକେ ସ୍ଥିର ରଖିକି ସୂର୍ଯ୍ୟକେ ଘୁରଉଛନ୍। ବୋଇଲେ ମାଷ୍ଟରେ କେନ୍ତା ଉଲ୍ଟା ପଢ଼ଉଛ? ସୂର୍ଯ୍ୟକେ ସ୍ଥିର ରଖିକିରି ପୃଥିବୀ ଘୁରବାର କଥା, ତୁମେ ପୃଥିବୀକେ ସ୍ଥିର ରଖିଛ, ସୂର୍ଯ୍ୟକେ ଘୁରଉଛ। ମାଷ୍ଟରେ କହିଲେ, ଆଜ୍ଞା, ମୁଇଁ ସଂସ୍କୃତ ଟିଚର ହେ। 2 ବରଷ ହେଲା ବିଜ୍ଞାନ ଶିକ୍ଷକର ନିଯୁକ୍ତି ବି ହୁଏ। ହେଲେ ମାଷ୍ଟରେ କହିଲେ, ସାଇନ୍ସ ପଢ଼େଇ ଦଉଥା, ମୁଇଁ ପଢ଼ଉଛେ। ଆଉ 8 ମାସ ହେଲା। ପଢ଼ଉଛେ। ଆର୍ 2 ମାସ ଯଦି ବନ୍ଦ କରମା, ଚିନ୍ତା ନାଇଁ ମିଲଲା। ଆପଣ ଲେଖି ରଖିଥାନ୍ ଯେ ସୌରମଣ୍ଡଳରେ ସୂର୍ଯ୍ୟ ବି ନାଇଁ ଘୁରେ କି ପୃଥିବୀ ବି ନାଇଁ ଘୁରେ। କେନ୍ତେ ଚାଲବା ସମାଜ, କେନ୍ତେ ତିଷ୍ଠିବା ସମାଜ, କେନ୍ତେ ଆଗକେ ବଢ଼ବା ସମାଜ? ହଜାରେ, ଇନ କାଣା କହୁଥିଲେ, ମାନବ ସମ୍ବଳ ବିକାଶ ବିଭାଗରେ ମନ୍ତ୍ରୀ, ଆପଣଙ୍କୁ ମୁଇଁ ପ୍ରତିଶ୍ରୁତି ଦଉଛେ, ସଂଘୀୟ ବ୍ୟବସ୍ଥାରେ କେନ୍ଦ୍ର ସରକାରଙ୍କର ବହୁତ ବଡ଼ ଭୂମିକା ନାଇଁନ, ବହୁତ ବଡ଼ ଭୂମିକା ନାଇଁନ। କେନ୍ଦ୍ର ସରକାର ବହୁତ ସମୟରେ ପରାମର୍ଶ ଦେସନ୍, କେନ୍ଦ୍ର ସରକାର ବହୁତ ସମୟରେ ରାଜ୍ୟ ସରକାରକେ ବୁଝାସନ୍। କ୍ଷମତା କମ୍ ଥାଉ କି କ୍ଷମତା ବେଶୀ ଥାଉ, ଆପଣଙ୍କୁ ମୁଇଁ ପ୍ରତିଶ୍ରୁତି ଦଉଛେ, କେନ୍ଦ୍ର ମାନବ ସମ୍ବଳ ବିକାଶ ବିଭାଗର ଖାଲି ମନ୍ତ୍ରୀ କାହିଁ କରି ଭାରତ ବର୍ଷର ପ୍ରଧାନମନ୍ତ୍ରୀଙ୍କୁ ମଧ୍ୟ ଆପଣଙ୍କର ସମସ୍ୟା ବାବଦରେ କହିବି। ଯଦି ନବୀନ ବାବୁ ପଇସା କମ୍ ପଡ଼ି ଯାଉଛେ, ତୁମର ପାଖେ ପଇସା ନାଇଁନ, ମୁଇଁ ଦାୟିତ୍ୱ ନଉଛେ, କେନ୍ଦ୍ରରୁ ପଇସା କରିଦେବି। କିନ୍ତୁ ବହୁତ ସମୟ ତ ମାଷ୍ଟର ଦରମା ତୁମେ ପକେଟରେ ଭରି ଦଉଛ। ଯେନ୍ ସ୍କିମ୍ ମାନେ ଆଉଛେ, ସେ ସ୍କିମ୍‌ର ପଇସା ବି ବହୁତ ସମୟରେ ଗରିବ ଲୋକ ଲାଗି ଆଉଛେ, ଧନୀ ଲୋକ ପାଇ ଯାଉଛନ୍। ଗରିବ ଲୋକ ଲାଗି ଯୋଜନା ହେଲା ଟଙ୍କିଆ ଚାଉଲ, କଟକର ମେୟର ବିପିଏଲ କାର୍ଡ, କଟକର ଏମଏଲଏ ବିପିଏଲ କାର୍ଡ। ହେଲା କେନ୍ଦ୍ର ଦାୟୀ। ଯାହା ହେଲା ରାଜ୍ୟ ଦାୟୀ, ଆଉ ଯାହା ନା ହେଲା କେନ୍ଦ୍ର ଦାୟୀ। କାର ଘରେ ଷଣ୍ଢ ପଶିଗଲେ ବି କେନ୍ଦ୍ର ଦାୟୀ, କାର ଛୁଆ ବେମାର ପଡ଼ିଲେ ବି କେନ୍ଦ୍ର ଦାୟୀ। ଇନ ଏବେ ଆଉ ଗୁଟେ ଯୋଜନା କରିଛନ୍। ଆପଣମାନେ ଯଦି ଖାବାର୍ ଲାଗି ଭୋଜନ ଫୋଜନ ତିଆରି ହେଇଛେ, ନାଇଁ ହେଇଥିଲେ ନବୀନ ବାବୁ ଗୁଟେ ଯୋଜନା କରିଛନ୍, 5 ଟଙ୍କାର ଆହାର ଯୋଜନା। ଡାକ୍ତରଖାନା ମାନଙ୍କ ଉପରେ ଯେନ୍ ପେସେଣ୍ଟ ମାନେ ଆସୁଛନ୍, ନବୀନ ବାବୁଙ୍କର ଏତ୍କି ଦରଦ ରୋଗୀକେ ଆଉ ରୋଗୀର ପେସେଣ୍ଟକେ, ଯେ ପେସେଣ୍ଟ ଖାଇବା ବୋଲିକରି 5 ଟଙ୍କାର ଆହାର। ବିଜୁ ଜନତା ଦଳର ବହୁତ ସାଙ୍ଗମାନେ ଅଛନ୍, ପଚାରଲି ଯେ ଭାଇ, ପେସେଣ୍ଟ ଲାଗି ତ ଆହାର 5 ଟଙ୍କାରେ, ଡାକ୍ତର ନାଇନ, ପେସେଣ୍ଟ ବଞ୍ଚବା କେନ୍ତି କରି? ଡାକ୍ତର ଲାଗି ଚିନ୍ତା କର, ପେସେଣ୍ଟ ଲାଗି ପହଲା ଚିନ୍ତା କର, ତାରପରେ ପେସେଣ୍ଟର ଆଟେଣ୍ଡାଣ୍ଟ ଲାଗି ଚିନ୍ତା କରବ। ମତେ ସେ